ମ୍ୟାଡ଼ାମ୍, ଆପଣ ସାରଟା କେବେ ଲଗେଇଥିଲେ? ଏଇଟା ଘଣ୍ଟେ ଉପରେ ହେଲାନ। ହଁ, ହଁ। ଦେଖିନି। ସେ ଘଣ୍ଟେ ଉପରେ ଦେଖିକିରି ଘର ଭିତରେ ପଶୁଥିଲା। ହଁ। ତାକେ ଫେର୍ ଘର ଆଡ଼େ କପଡ଼ା କପଡ଼ି ଚୁମ୍ପି ଦେଲୁ ଯେତେବେଳେ ଇଆଡ଼େ ଆସିଥିଲା। ସାପଟା କେନ୍ ଆଡ଼ୁ ଆସିଲା? କେନ୍ ଆଡ଼ୁ ଆସିଲା ଯେ ଆମେ ନାଇଁ ଜାନି, ଇ ପାଖେ ଥିଲା, ଗୋଟେ ବେଙ୍ଗକେ ଧରିଥିଲା। ଇଆଡ଼ୁ ଆସିଥିଲା। କେନ୍ ଆଡ଼ୁ ବେଙ୍ଗ ଆସିଥିଲା? ଇଆଡ଼ୁ। ଇଆଡ଼ୁ ଆସିଥିଲା ବେଙ୍ଗ। ଓହୋ, ଇଆଡ଼ୁ। ଇଆଡ଼ୁ ହିଁ। ହଁ, ଗୋଟେ ବେଙ୍ଗକେ ଧରିଥିଲା। ହଁ। ତାପରେ ବେଙ୍ଗ ପଛେ ପଛେ ପଳାବା ବୋଲଛୁ, ସେ କିନ୍ଦୁରୁଛି ଭର ଭର କରି, ଇଆଡ଼େ ଯାଉଛି, ଫେର୍ ସିଆଡ଼େ ଆସୁଛି, ଆମେ ଲାଇଟ୍ ଧରି ଧରି। ତ ସାପକେ ଯେତେବେଲେ ପହଲା ଦେଖିଲେ, ଚିହ୍ନି ପାରିଲେ? ନାଇଁ ଚିହ୍ନି ପାରି। ନାଇଁ ଚିହ୍ନି ପାରି। ନାଇଁ ଚିହ୍ନି ପାରି। ଓହୋ। ତ ଭାଇମାନେ, ଆମେ ଗୁଟେ ରେସ୍କ୍ୟୁ ଲାଗି ଆସିଥିଲୁ। ମ୍ୟାଡ଼ାମ୍, ଏଇ ଜାଗାଟା କେନ୍ ଜାଗା ଟିକେ କହିଦିଅନ୍ତୁ। ବାନ୍ଦୁପଲା। ବାନ୍ଦୁପଲା। ଟିଟଲାଗଡ଼ ପାଖର ବାନ୍ଦୁପଲାରେ ଗୁଟେ ରେସ୍କ୍ୟୁଟେ ଆସିଥିଲୁ। ତ ସେ ଜାଗାରେ ଗୁଟେ ସାପଟେ ଦେଖିଲେ ମ୍ୟାଡ଼ାମ୍। ଆମେ ଯେତେବେଲେ ରେସ୍କ୍ୟୁ କଲୁ, ସେଟା ଗୁଟେ ଗୁଖରା ନାଗର ତାର ଛୁଆଟେ ଥିଲା। ତ ମିଡ଼ିୟମ୍ ସାଇଜ୍ ଥିଲା, ବେଶୀ ବଡ଼ ନଥିଲା, ମିଡ଼ିୟମ୍ ସାଇଜ୍ ଥିଲା। ସେ ବେଙ୍ଗ ଖାଉଥିଲା। ଆର୍ ମ୍ୟାଡ଼ାମ୍ ସେତେବେଲେ ଦେଖିଲେ ଆରୁ ଆମକୁ ଫୋନ୍ କରିଥିଲେ, ଆସ୍ନୁ, ବେଙ୍ଗକେ ତାକେ ଧରି ସାରିଲୁନ, ତ ତାକେ ସୁରକ୍ଷିତ ଜାଗାରେ ଛାଡ଼ିଦେମୁ। ମ୍ୟାଡ଼ାମ୍, ସାପକେ ଚିହ୍ନି ପାରିଲେ କି ସାପ ଦେଖିଲେ? ନାଇଁ ଚିହ୍ନି ପାରିଲେ। ସାପକେ ନାଇଁ ଚିହ୍ନି ପାରିଲେ, କାଏଁ ଥିଲେ ବୋଲେ ପ୍ରାୟତଃ ଲୋକ୍ ସାପ ମାନଙ୍କୁ ଚିହ୍ନି ନି ପାରନ୍, କେନ୍ଟା ଜେହେରଲା, କେନ୍ଟା ବିନା ଜେହେର ବାଲା। ତ ଏଇଟା ଗୁଟେ ଜେହେରିଲା ସାପ ଥିଲା, ନାଇଁ ମ୍ୟାଡ଼ାମ୍? ହଁ, ନାଗ ସାପ ଥିଲା। ତ ସାପକେ ଧରି ସାରିଲୁନ, ତାକେ ନେଇକରି ତା ସୁରକ୍ଷିତ ଜାଗାରେ ଛାଡ଼ିଦେମୁ। ଠିକ୍ ଅଛି। ଧନ୍ୟବାଦ। ହଁ, ହଁ।